ଦୋସ୍ତ, ସବକୁ ମୋର୍ ଜୁହାର। କେନ୍ତା ଅଛ ସବୁ? ଆଉ ମୁଇଁ ଭଲସେ ଅଛେଁ, ଆଶା କରୁଛେଁ ତମେ ବି ଭଲସେ ଥିବ ବୋଲି। ତ ଗ୍ରୁପ୍ ବନ୍ଧା ମାନେ ଜୀବନ ବନ୍ଧା, ଆକ୍ଚୁଆଲି ସତ୍ କଥା ହେଲା। ଇଟା ଖାଲି ଆମର୍ ଗାଁର ପ୍ରୋବ୍ଲେମ୍ ନାଇଁ ସେ, ଅଲ୍ ଟୋଟାଲ୍ ଓଭରଅଲ୍ ଓଡ଼ିଶା ନୁ ନେଇକରି ବାହାରକେ ବି ଇ ସବୁ ପ୍ରୋବ୍ଲେମ୍ ଦେଖବାକେ ମିଲୁଛେ। ଗ୍ରୁପ୍ ବାନ୍ଧବା ଲାଗି କାଣା ନାଇଁ କରୁଛନ୍, ହେ ତ ତମେ ବି ଜାନୁଥିବ, ତମର୍ ଗାଁନେ ବି ହେନ୍ତା କିଛି ଚାଲୁଛେ ଏଖା, ମୁଇଁ ବି ଜାନୁଛେଁ। ହେଲେ ଗ୍ରୁପ୍ ବାନ୍ଧବା ଲାଗି ଆଜି ଗୁଟେ ଏନ୍ତା କଣ୍ଡିସନ୍ ହେଇଛେ ଗୁଟେ ଲୋକରଟା ଯେ ସେ ତାର୍ ମାନେ ଚାଉଲ୍ କାର୍ଡକେ ସେ ବନ୍ଧା କରୁଛେ। ବହୁତ ମାନେ କ୍ରିଟିକାଲ୍ ଆକ୍ଚୁଆଲି, ଭାବଲା ବେଲକେ ଭୟଙ୍କର ଯେ ନିଜର ଚଉଲ୍ କାର୍ଡକେ ବି ଅଧା ଲୋକ୍ ବନ୍ଧା କରିକିନା ଗ୍ରୁପ୍ ମାନେ ବାନ୍ଧୁଛନ୍। ତ ଦେଖୁନ୍, ଫିଲହାଲ କେତେ ଟଙ୍କା ଆଡ଼ଜଷ୍ଟ କରିଦେଇ ପାରୁଛେଁ ମୁଇଁ ତାକର୍ କାଜେ। ଯାଏସି। ଏବେ ତ ଏଇନିକା ଯାଇଥିଲି, ଆମର୍ ଛକନେ ନାଇଁ ହେଇପାରଲା, ନର୍ଲା ଯିବାର ଅଛି। ନର୍ଲା ଯାଇକରି ଦେଖସି, ତାକର୍ ଲାଗି କିଛି କିଛି ଆଡ଼ଜଷ୍ଟ କରିଦେଇ ପାରୁଛେଁ ବେଲେ ଭଲ୍ କଥା। ତ ମୁଇଁ ନର୍ଲା ପହଞ୍ଚିଲା ପରେ ଏଟିଏମ୍ ଦେଖଲି, ଏଟିଏମ୍ ଖୁଲା ଥିଲା। ତ ସେନୁ ପଇସା ପତର୍ ଉଠେଇ କରି ଘରକେ ପଲେଇ ଆଇବାର୍ ସୁରେ ରହେଲି। ଘରକେ ଆଇଲା ବେଲେ ଆମର୍ ନର୍ଲା ଚାର୍ ଛକନେ ଚାଟ୍ ଆଉ ଚଉଲ୍ ବଡ଼ା ବନେଇଥିସନ୍, ତ ଭାବନି କି କିଛି ନେଇକରି ଯାଏସି ଘରେ ଖାଇବା ଲାଗି ବୋଲି। ଆଉ ସବୁ ଯେତ୍କି ଦରକାର ଥିଲା ପ୍ୟାକ୍ କରିକିନା ଘରକେ ପଲେଇ ଆସ୍ଲି ମୁଇଁ। ଅଛେ କାଏଁ? ଘରକେ ଆଇନି, ପଇସା ପତର୍ ଉଠେଇ କରି ଆମ ବାପାକେ ଦେନି, ଆମ ବାପା ନି ଦେବା ଏବେ। ତ ନର୍ଲାନୁ ଟେଙ୍ଗ ଟେଙ୍ଗ ବୁସ୍ ବାସ୍, ନର୍ଲାନୁ ଆନିଛେ ଖାଇବା ଜିନିଷ୍ ମାନେ। କାଁ କାଁଟା ଆନିଛେ ଯେ ଦେଖାମି ଚାଲ। ତାକର୍ ପଇସା ଦିଆଯିବା, ସେ ଲୋକ୍ ଗ୍ରୁପ୍ ଫ୍ରୁପ୍ ବାନ୍ଧବେ, କେନ୍ତା କରବେ, କରବେ, ତାକର୍ କଥା। ଆନି ଦେଇଛେ। ଆରୁ ଏବେ ଖାଇବାଟା ଖାଇମା ଚାଲ, ଖାଇବାଟା ମାନେ ଆନିଛେ। ତ ଆନିଛୁଁ ଏଟା ଚଉଲ୍ ବଡ଼ା ଆର୍ ଏଟା ଅଛେ ପାନି ପୁରୀ। ଏନ୍ତା ନେବା ଲାଗି ନାଇଁ ଦିଆ ହେବା, ଖାଇବ ତମେ, ଭାଗ କଲେ ଖାଇବ। ନାଟ କରୁଛେ। ପ୍ରସାଦ ବାଣ୍ଟିନ ଆନନ୍ଦେ ଖାଇବ ବୋଲଛେ, ତାର ଏଇ ଲୋକ୍ ଯେ ତରହର ହେଇଯାଉଛେ। ଦେଖ, ଦେଖ, ଆମେ ଖାଉଛୁ। ଆର୍ ମୁଇଁ ଅଛି ସାରିଲି ନା। ହଁ। ଆର୍ ନାଇଁ ଯାଏ ନା ସବକେ। ଆର୍ ସବକେ ନାଇଁ ଯାଏ ନା, ଖାଇଲେ ବି, ଗିଲଲେ ବି ଆର୍ ସବକେ ନାଇଁ ଯାଏ ନା। ହାତେ ଗଲା, ଜୁଗୁଡ଼େଇ ଥିଲା। ଏ, ଆ, ଆ। ହୋ। ମଉଲ ଫଲ୍ଲା ପୁରା ଫଲିଛି ଗୋ ବୁଆ। ଇଟା ହେଲା ଚଉଲ୍ ବଡ଼ାର ତାର୍ ଚଟଣି। ଆର୍ ହେ ଭିତରେ ଅଛେ ଚଉଲ୍ ବଡ଼ା। ଆର୍ ଦେଖ, ଏ ବୁଆ ଗୋ, ଡାଲି ହେଲା କାଏଁ? ଦେଖ। This is ଚଉଲ୍ ବଡ଼ା। ବଢ଼ିଆ ଲାଗ୍ବା ଯେ ପୁରା ଖାଇଲେ। ଗୁଟେ ଖାଇ ଦେଖୁଁ। ଆ ଦେଖ। ଆର୍ ଗୁଟେ। ଭଲ୍ ଲାଗୁଛେ କାଁ? ଆଓ, ଖାଓ। କରୁଛୁ କର। ଭଲ୍ ଲାଗୁଛେ କି? ହଁ, ଚଉଲ୍ ବଡ଼ା। ଆନ ଗୋ। ନା ଦିଅ। ଫାର୍ଷ୍ଟ ଟାଇମ୍ ତମର ହାତେ ଆଇଲା ଗୋ, ଖାବାଟା ଗୁଟେ। ହୋ ଭାଇ, ସେ ନାଇଁ ଆନବା ଖାଲି ମୁଇଁ। କେବେ ଆଇଛେ ତ ମୁଇଁ ଜାନି, 6-7। ତମେ ସାନ୍ ଥିଲ। ଦେଖ, ହେଁ, ଟ୍ରାଏ କର ଦେଖମା, ଚାଲ, ଟ୍ରାଏ କର ଦେଖମା ପାନିପୁରୀ। ପାନିପୁରୀ ଝୋଲ ଆଦେ, ଆମିଲ ଝୋଲ, ତେତେଲ ଝୋଲ। ଇଟା ପାନିପୁରୀ। ଏବେ ଟିକେ ପାଗ ରାଗ କରି ଦେଖମା। ଯିବା। ଆରୁ ଚାଲ ଖାଇ ଦେଖମା। ଆଦେ ଇଟା ପାନିପୁରୀ ଧରନି। ଏଟା ମେ। ଖାଇବ ଗୋ ତମେ? ହାଁ? ଖାଇବ ଗୋ ପାନିପୁରୀ? ଏ ବିଜୁ, ନିଆ ସକାଇବ। ବାহ। ଖାଇବ ଗୋ ପାନିପୁରୀ? କାନ୍ ନାକ ଦେଦରେ ଗଲା ପୁରା, ଟେର କଲା ଆମେ। ବାକି ଭଲ୍ ଲାଗୁଛେ। ତୁଇ ତ ଭାତ ଖାଇଲୁ ନା କନୁ ନି? ଆଜି ଖାଇବୁ କି ନାଇଁ ଖୋନି ସେଟା? ଖାଇବୁ କି ନାଇଁ ଖୋନି ଗୋ? ଖାଇମି ଗୋ। ପେଟ ଜାଗା ଧରା ପାଖେ ତ ଭାତ ଖାଇଲୁ ନା ପରେ। ପେଟ କେନ୍ତା ନି ଧରା? ହାଁ? ଗୁପଚୁପ ଲାଗି ତ ପେଟ ଜାଗା ଧରାବା ଖାବୋ। ଖାଇରି ଯେ, ଟୁକେଲ ଜାତ ବୋଲେ ଖାଇରି ରେ। ମାଗଡ଼ି। ଖା, ଖା। ଖାଇଆ ରେ ରିଷଭ। ତ ସବୁ ଲୋକ୍ ଶାନ୍ତି ନ ଖାଇଛେ ଦେଖ। କଳାକାର। ଇ ତ ସେ ଚିକେନ ପକୋଡ଼ା ଖାଇଲା ପରା ଖାଉଛେ। ଆସିଗଲେ ଆମର ଦୁଷ୍ଟ। ମତେ ଗୋଟେ ଦିଅ। ବଡ଼ଟା ଖାଇବି ମୁଇଁ। ଛୋଟା ଖାଇବି। ପୁଣା ଝପାଲେ ଆର୍ କଥା ନାଇଁ ହେବା ନା ପାନିପୁରୀ ବୁଆ। ଭଲ୍ ଲାଗଲା। ବଢ଼ିଆ କରିଥ, ସୁନ୍ଦର କରିଥ, ଆମେ ବି ଭାତ ଶାଗ ଖାଇ ଯାଇସୁଁ ନା, ହେଁ?